ଭୁଜି ଖାଇ ଯିମୁ ଆଉ ବର ପାର୍ଟି ଆସବେ ଆର୍ ଆମେ ନି ନାଚମୁ। ଏନ୍ତା କେନ୍ତା ହେବା? ହ୍ୟାଲୋ, ନମସ୍କାର, କେନ୍ତା ଅଛ? ଆଶା କରୁଛେଁ ସବେ ଭଲ୍ ଥିବ ଆର୍ ଭଲ୍ ହି ରୁହ। ପହଲା ତ ଆମେ ଗୁଟେ ଗାଁକେ ପଲେଇ ଆଇସୁ, ଯେନ୍ ଗାଁ ନେ କି ଆମକେ ଭୁଜି ଖାଇବାର ଆଉ ଯେନ୍ତା କି ଇନ ଭୁଜି ଖାଇ କରି ଆମକେ ଆଉ ଗୁଟେ ଗାଁ ଯିବାର ଅଛି। ଚାଲ, ଯେନ୍ତା କି ଆମେ ନା ଗାଁ ଲେଖି ଦେସୁ, ଫିର୍ ଆମକେ ନାସ୍ତା ଦେସନ୍, ଖାଇ ପକାସୁ ଆର୍ ଫିର୍ ଆମକେ ଖାନା ଖାଇବ ଚାଲ କହେସନ୍, ଖାଇ ଯାଏସୁ। ଆଉ ଯେନ୍ତା କି ଇନ ଖାଇ କରି ଆମକେ ଆଉ ଗୁଟେ ଗାଁ ଯିବାର ଅଛି, ହେଥିର୍ ଲାଗି ବୋଲେ ଟିକେ ଆମେ ହରବରରେ ଅଛୁ। ଖାଇ ଖୁଆ ସାରି କରି ଆମେ ସିଧା ବାହାରି ଯାଏସୁ ଆଉ ଗୁଟେ ଗାଁ। ଇ ଗାଁ ପହଞ୍ଚିଲା ପରେ ବି ଆମକେ ନାସ୍ତା ଦେସନ୍ ଖାଇବା ଲାଗି। ଯେନ୍ତା କି ମୁଇଁ ନାସ୍ତା କରୁଥିସି ଆର୍ ମୋର୍ ଛୋଟ ବହେନ୍ କେ ମୋର୍ ମଉସି ଆନୁଥିସନ୍, ତ ମୁଇଁ ବି ଟିକେ ଧରି ପକାସି। ମୋର୍ ବହେନ୍ କେ ଯେନ୍ତା କି ଖେଲଉଥିସି, ମୋର୍ ନିଜର ମାମୁ ପହଞ୍ଚି ଯାଏସନ୍। ଫେର୍ ମୋର୍ ମାମା ମାନେ କହେସନ୍ କି ଚାଲ ଭଞ୍ଜା ଫଟୋ ହେମା ବୋଲସନ୍, ହେଥିର୍ ଲାଗି ମତେ ବେଶୀ ଭଲ୍ ଲାଗ୍ସି। ମାମା ମାନେ କହେସନ୍ ଫଟୋ ହଉ ହଉ ଫେର୍ ଆମକେ କହେସନ୍ କି ଚାଲ ଖାଇବ, ଖାଇବ ବୋଲି କରି। ନାଇଁ, ନାଇଁ, ନାଇଁ ଖାଉଁ ନା କହେଲା ପରେ ବି ଆମକେ ଜବରଦସ୍ତି ଚାଲ, ଚାଲ ଖାଇବ କହେଲେ, ହେଥିର୍ ଲାଗି ଆମେ ଆର୍ ଥରେ ଖାଇ ଆସ୍ଲୁ। ଯେନ୍ତା କି ନିଜର ମଉସି ଘରଟା ନାଇଁ ଖାଇଲେ ବି ନାଇଁ ହୁଏ। ଫେର୍ ଆମେ ନାଚି ନୁଚି ସାରି କରି ସିଧା ପଲେଇ ଆଇସୁ। ତ ଚାଲ, ଚ୍ୟାନେଲ କେ ଫଲୋ କରିଦିଅ, ନେକ୍ସଟ ଭିଡିଓ ତେ ମିଲମା।